ତ ଆପଣମାନଙ୍କର ବହୁତଟେ କମେଣ୍ଟ କୁର୍ତ୍ତୀର ହେଲା ପରେ ମୁଇଁ ଆପଣଙ୍କୁ କୁର୍ତ୍ତୀର ଅପଡେଟ୍ ଦେବାର୍ ଲାଗି ବରଗଡ଼କେ ଆସିଛେଁ, ଖାସ୍ ନିହାରିକା ନାନୀଙ୍କର ଘରକେ। ନାନୀ, ଜୁହାର। ଜୁହାର, ଜୟ ମା ସମଲେଇ। ତ ଆଜି କେତେରୁ କେତେ ସାଇଜ୍ ଭିତରେ ଆସବା ଆଉ କେତେ ରେଞ୍ଜ ଭିତରେ ଆମକୁ ମିଲିଯିବା? ଆଜି 32 ସାଇଜ୍ରୁ ଆରମ୍ଭ କରି କରି 50-52 ସାଇଜ୍ ତକ୍ ଦେଖାମା। ହଁ। ଆଉ କୁର୍ତ୍ତୀର ରେଟ୍ ଅଛେ ସବୁ 850ରୁ ଆରମ୍ଭ କରି କରି ଆମର ଉପର ତକ୍ ଯିବା। ହଁ, 2000-2200 ତକ୍ ଯିବା। ତ ଇଟା ଆମର ପହଲା କଲେକ୍ସନ୍ ହେ। ହଁ। ଠିକ୍। ତ ଦେଖୁନ୍ କାମ କେନ୍ତା ହେଇଛେ। ଏଟା 32 ସାଇଜ୍ରେ ଅଛେ। 1000 ଟଙ୍କା। 1000 ଟଙ୍କା ଅଛେ ନାଇଁ? ଠିକ୍। ବାକି ଆମକୁ ଟିକେ କ୍ଲିୟର କରୁଥିବେ କେନ୍ଟା ୱାନ୍ ସାଇଡ୍ ହେ, କେନ୍ଟା ବୋଥ୍ ସାଇଡ୍ ହେ। ଏଟା ଆମର ହାଇ ନେକ୍ ଲାଗିଛି, ରେଟ୍। ଆଚ୍ଛା, ଦେଖୁନ୍, ଇଥି ଟିକେ ୱାର୍କ ହେଇଛେ, ହାଇ ନେକ୍ ୱାର୍କ ହେଇଛେ। ଇଟା କେତେ କହୁଛନ୍? 850। 850 ଟଙ୍କା। କାମ ଦେଖି ପାରୁଛନ୍, ଦେଖୁନ୍, ଇ କଲେକ୍ସନ୍। ଇଟା ବି 32 ସାଇଜ୍ରେ ଅଛେ। 32 ସାଇଜ୍ରେ ଅଛେ, ଏଟା 800 ଟଙ୍କା। 800 ଟଙ୍କା ପଡ଼ବା। ସବୁ କଲେକ୍ସନ୍ ଆପଣମାନେ ଭଲସେ ଦେଖୁନ୍, ଆପଣମାନଙ୍କୁ ଫୁଲ୍ ସ୍କ୍ରିନ୍ରେ ଦେଖଉଛେଁ। ଦେଖୁନ୍। ସାଇଜ୍ ଅଛେ, 1200 ଟଙ୍କା। ଇ କଲେକ୍ସନ୍ 1200 ଟଙ୍କା ପଡ଼ବା, ଆଉ 32 ସାଇଜ୍ରେ ଅଛେ, ଆଉ ବୋଥ୍ ସାଇଡ୍ରେ ଅଛେ। ଆଚ୍ଛା, ଦେଖୁନ୍, ପିଓର ସମ୍ବଲପୁରୀ ପ୍ୟାଟର୍ନରେ କଲେକ୍ସନ୍ ମାନେ ଆସୁଛେ। ଏଟା 850 ଟଙ୍କା ଅଛେ, 34 ସାଇଜ୍। 850 ଟଙ୍କା ଅଛେ, 34 ସାଇଜ୍ରେ। ଦେଖୁନ୍, ଇ କଲେକ୍ସନ୍ଟା ପୁରା ଭଲସେ ଦେଖୁନ୍। ଇଟା କେତେ ଲଗାବେ? ଏଟା ବି 34 ସାଇଜ୍ ଅଛେ, ଏଟା 750 ପଡ଼ବା। 750 ଟଙ୍କା, ଠିକ୍। ଦେଖୁନ୍, ଡିଫରେଣ୍ଟ ଡିଫରେଣ୍ଟ ପ୍ୟାଟର୍ନ କଲେକ୍ସନ୍ ଦେଖୁନ୍। ଇଟା କେତେ କହୁଛନ୍? ଏଟା 800 ଟଙ୍କା ଅଛି। 800 ଟଙ୍କା ନାଇଁ? 34 ସାଇଜ୍। 34 ସାଇଜ୍, ଠିକ୍। ତ ଆପଣମାନେ ମନ ଧ୍ୟାନ ଦେଇକିରି ଦେଖୁନ୍। ଇଟା କେତେ କହୁଛନ୍? ଏଟା ଅଛି 850 ଟଙ୍କା। 850 ଟଙ୍କା। ତ ଆପଣଙ୍କୁ ଯେନ୍ ସାଇଜ୍ ଦରକାର, ସେ ସାଇଜ୍ ଆପଣ ଦେଖୁନ୍। 34 ସାଇଜ୍ ଅଛି। ଇଟା 34 ସାଇଜ୍ରେ ଅଛେ। ଦେଖୁନ୍, ତ ଯେନ୍ଟା ଆପଣଙ୍କର ବଜେଟ୍ରେ ଆଉଛେ, ସେଟା ଆପଣମାନେ ସିଲେକ୍ଟ କରୁନ୍। ଦେଖୁନ୍, ପ୍ୟାଚ୍ ୱାର୍କ ହେଇଛେ। ଏଟା 850 ପଡ଼ବା। 850 ଟଙ୍କା। 36 ସାଇଜ୍। 36 ସାଇଜ୍ରେ ଅଛେ। ଠିକ୍। ତ ସାଇଜ୍ ସହିତ ଦାମ ମାନେ କ୍ଲିୟର କରା ହଉଛେ। ଆପଣମାନେ ଏଟା ବୋଥ୍ ସାଇଡ୍ ଅଛେ, 36 ସାଇଜ୍। ଏଟା 36 ସାଇଜ୍, ବୋଥ୍ ସାଇଡ୍ ଅଛେ। 1600। 1600 ଟଙ୍କା ପଡ଼ବା। ଆର୍ ଦେଖୁନ୍, ଇ କଲେକ୍ସନ୍। ଏଟା ବି ବୋଥ୍ ସାଇଡ୍ ଅଛେ। ବୋଥ୍ ସାଇଡ୍। ହଁ। ଆଉ 36 ସାଇଜ୍ ଅଛେ, ଏଟା 1200 ପଡ଼ବା। 36 ସାଇଜ୍ ଅଛେ, 1200 ପଡ଼ବା ନାଇଁ? ଠିକ୍। ଦେଖୁନ୍, ସବୁ ମାନେ ନୂଆ ନୂଆ କଲେକ୍ସନ୍। ଏଟା 900 ଟଙ୍କା ପଡ଼ବା। 900 ଟଙ୍କା ପଡ଼ବା। 36 ସାଇଜ୍ ଅଛେ। ତ ନାନୀଙ୍କର ନେ କୁର୍ତ୍ତୀର କଲେକ୍ସନ୍, ଏଟା ବୋଥ୍ ସାଇଡ୍ ଅଛେ, 1500 ପଡ଼ବା। 1500 ପଡ଼ବା ନାଇଁ? 850ରୁ ଆରମ୍ଭ ହେଇଯାଉଛେ, ଆଉ 32 ସାଇଜ୍ରୁ ଉପର, ମାନେ ତାର ସବୁ ସାଇଜ୍ର ମିଲି ଯାଉଛେ। ଏଟା ବି 36 ସାଇଜ୍। 36 ସାଇଜ୍ ଅଛେ। ଦେଖୁନ୍ ଇ କଲେକ୍ସନ୍। ଏଟା ବି 36 ସାଇଜ୍ ଅଛେ। ଏଟା 1000 ଟଙ୍କା ପଡ଼ବା। 1000 ଟଙ୍କା ପଡ଼ବା। ଠିକ୍, 36 ସାଇଜ୍ 1000 ଟଙ୍କା। ଆର୍ ଦେଖୁନ୍ ଇ କଲେକ୍ସନ୍। ଦେଖୁନ୍ ଇ କଲେକ୍ସନ୍, ଦେଖୁନ୍। ଏଟା 850। 850। ଠିକ୍, 36 ସାଇଜ୍ରେ ଅଛେ। ଠିକ୍, ସବୁ କଲେକ୍ସନ୍ ଆମେ ଗୁଟ୍ ଗୁଟ୍ କରି ଦେଖମା। ଦେଖୁନ୍ ଇ କଲେକ୍ସନ୍। ଏଟା ବି 850। 850। 36 ସାଇଜ୍। ଠିକ୍, ଦେଖୁନ୍ ଇ କଲେକ୍ସନ୍। ଇଟା କେତେ କହୁଛନ୍? ଏଟା 38। 38 ସାଇଜ୍। ହଁ, 850। 850। ଆର୍ ଦେଖୁନ୍ ଇ କଲେକ୍ସନ୍। ଏଟା ବି 38 ସାଇଜ୍। ଏଟା ପଡ଼ବା ଆମର, ଏଟା ବୋଥ୍ ସାଇଡ୍ ବି ଅଛେ, ହାଫ୍ ବି ଅଛେ। ଆଚ୍ଛା। ଏଟା 2000 ଟଙ୍କା ପଡ଼ବା। ଏଟା 2000 ଟଙ୍କା ପଡ଼ବା, ବୋଥ୍ ସାଇଡ୍ ନାଇଁ? ହଁ, ବୋଥ୍ ସାଇଡ୍ ବି ଅଛେ। ଆଉ ମାନେ ହାତେ ନାଇଁ, ଏଟା ବୋଥ୍ ସାଇଡ୍ ଥିଲା, ଏଟା ହାତେ ବି ଦିଆ ହେଇଛେ। ଆଚ୍ଛା, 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 ଆଚ୍ଛା। ଆଉ ଏଟା ଭଲ କପଡ଼ା। ମାନେ ଦାମକିଆ କପଡ଼ା ଦିଆ ହେଇଛେ ନାଇଁ କି? ଦାମକିଆ କପଡ଼ା, 2000 ଟଙ୍କା ପଡ଼ବା। ଠିକ୍। ଆଉ ଦେଖୁନ୍, ଇ କଲେକ୍ସନଟା। ଏଟା ବି 2000 ଟଙ୍କା ପଡ଼ବା। ଏଟା ବି 2000 ପଡ଼ବା। ଏଟା ବୋଥ୍ ସାଇଡ୍, ଏଟା ବି ହାତେ ଦିଆ ହେଇଛେ। ଆଚ୍ଛା। ଏଟା ବୋଥ୍ ସାଇଡ୍। ଦେଖୁନ୍, ତ କ୍ୱାଲିଟି କପଡ଼ା ମାନେ ସବୁ ଦିଆ ହଉଛେ, ଆଉ ସବୁଥି ଆପଣଙ୍କୁ ଅସ୍ତର ୱାର୍କ ମିଲବା। ଦେଖୁନ୍, ବିନା ଅସ୍ତର ବାଲା ୱାର୍କ ଗୁଟେ ବି ନୁହେଁ। ଏଟା ବି 38 ସାଇଜ୍। 38 ସାଇଜ୍। 1000 ଟଙ୍କା ପଡ଼ବା। 1000 ଟଙ୍କା। ଦେଖୁନ୍, ଭେରାଇଟି। ଏ ଟିକେ ବଡ଼ ସାଇଜ୍ ଆଏବା ଆଗନୁ। ଏଟା କେତେ କହୁଛନ୍? ଏଟା ବି, ଏଟା ଦାମ କେତେ କହୁଛନ୍? ଏଟା 750। 750 ଟଙ୍କା। 38 ସାଇଜ୍। 38 ସାଇଜ୍। ଦେଖୁନ୍, ଭେରାଇଟି। ଏଟା ବି 38 ସାଇଜ୍, 2000 ଟଙ୍କା ପଡ଼ବା। ଆଚ୍ଛା। ଏଟା ବୋଥ୍ ସାଇଡ୍, ହାତ ବି ଅଛେ। ଠିକ୍, ଠିକ୍, ଠିକ୍। ତ ଏମିତି ଆମେ ସବୁ କଲେକ୍ସନ୍ କଭର କର୍ମା। ବହୁତ ଡିମାଣ୍ଡିଂ ଭିଡ଼ିଓ ହେ, ପ୍ଲିଜ୍ ଭିଡ଼ିଓକେ ସ୍କିପ୍ ନାଇଁ କରବେ। 38 ସାଇଜ୍, 1000 ଟଙ୍କା। 1000 ଟଙ୍କା, ଠିକ୍। ଦେଖିପାରୁଛନ୍ କେନ୍ତା କାମ ହେଇଛେ। ଆର୍ ଇଟା ଦେଖୁନ୍। ଏଟା ବି 38 ସାଇଜ୍, 900 ଟଙ୍କା। 900 ଟଙ୍କା। ତ ବହୁତ ଖାସ୍ କଲେକ୍ସନ୍ ଅଛେ, ଘେର୍ ବାଲା କୁର୍ତ୍ତି ମାନେ ସବୁ ଆପଣମାନେ ପାଇପାରବେ ଏଇ ଭିଡ଼ିଓରେ। ଦେଖୁନ୍। ଏଟା ବି 38 ସାଇଜ୍। ଏଟା ଅଛେ 1100 ଟଙ୍କା। 1100 ଟଙ୍କା। ଦେଖୁନ୍, ସବୁ କଲେକ୍ସନ୍ ଫୁଲ୍ ସ୍କ୍ରିନ୍ରେ। ଆର୍ ଦେଖୁନ୍ ଇ କଲେକ୍ସନ୍। ଏଟା 38 ସାଇଜ୍ ଅଛେ। ହଁ। ଏଟା 900 ଟଙ୍କା। 900 ଟଙ୍କା। ଦେଖିପାରୁଛନ୍ ଇ ସବୁ କଲେକ୍ସନ୍କେ। ତେହେରୁ ଆମେ ନୂଆ କଭର କର୍ମା, 40 ସାଇଜ୍। 40 ସାଇଜ୍। ଆଚ୍ଛା, ଦେଖୁନ୍, ଆପଣଙ୍କୁ ବହୁତ ସୁନ୍ଦର କାମ ମିଲୁଛେ। ଏ କେତେ ଲଗାବେ? ଏଟା 1100। 1100 ଟଙ୍କା। 40 ସାଇଜ୍ ଦେଖୁନ୍, 40 ସାଇଜ୍‌ରେ ଇହାଦେ ଦେଖା ଚାଲିଛେ। ଦେଖୁନ୍ ଇ କଲେକ୍ସନ୍, ମେହେନ୍ଦୀରେ ଟେରାକୋଟା କାମ ହେଇଛେ। ଏଟା ବି 1100। 1100, 40 ସାଇଜ୍। ଠିକ୍, ଦେଖୁନ୍ ସବୁ କଲେକ୍ସନ୍ ଆପଣମାନେ ପୁରା ବାଛି ବାଛି ଘିନୁନ୍। ଏଟା 850। 850 ଟଙ୍କା। ତ ଦେଖମା। ଏଟା ସବୁ ଚାଲିଛେ 40 ସାଇଜ୍। ଇହାଦେ ସବୁ 40 ଦେଖା ଚାଲିଛେ ନାଇଁ? ହଁ, 40। ଦେଖୁନ୍ କଲେକ୍ସନ୍ ମାନେ। ଇଟା ଆମକୁ ଲଗେଇଦେବେ। 1100। 1100 ଟଙ୍କା। ଦେଖିପାରୁଛନ୍, ଆର୍ ଦେଖୁନ୍ ଇ କଲେକ୍ସନ୍। ଆପଣମାନେ ଇ ସବୁ ପ୍ୟାଟର୍ନ ନାନୀଙ୍କର ନୁ ଥାନ କପଡ଼ା ଦେଖୁଥିବେ। ଇଟା 1000 ଟଙ୍କା ଅଛେ। 40 ସାଇଜ୍‌ର ଇ ସବୁ କଲେକ୍ସନ୍ ଦେଖୁଛନ୍ ଆପଣମାନେ। ବୋଥ୍ ସାଇଡ୍ ହାତ ପ୍ଲେନ୍ ଅଛେ। ଏଟା 1500। 1500 ଟଙ୍କା। ବହୁତ ବହୁତ ବଢ଼ିଆ ଲାଗ୍ସି ଇ କଲେକ୍ସନ୍। ଦେଖୁନ୍ ଇ ଭେରାଇଟି 900 ଟଙ୍କା ଅଛେ। ତାର ବାଦେ ମାନେ ଭିଡ଼ିଓକେ ଆମେ ବେଶୀ ଲମ୍ବା ନାଇଁ କରୁଁ। ଦେଖୁନ୍, ସାନ୍ ସାନ୍ ନିନି ଛୁଆ କି ବାବୁ ଛୁଆ ମାନଙ୍କର ଲାଗି ଦରକାର ତ ସେଟା ବି ଆଭେଲେବଲ୍ ଅଛେ, ଆପଣମାନେ ପାଇଯିବେ। ତାର ବାଦେ ନାନୀ, ସେ ଉଡ଼ନି କାହିଁ ଗଲା କି? ଉଡ଼ନି ବି ଅଛେ। ଉଡ଼ନି ବି ଅଛେ ନା? ଠିକ୍, ତ ଉଡ଼ନି ବି ଦରକାର ତ ଆପଣମାନେ ପାଇବେ। ଇଟା ବି 40 ସାଇଜ୍ ଅଛେ, ଇଟା ପଡ଼ବା ଆମକୁ 1000 ଟଙ୍କା। 1000 ଟଙ୍କା। ଦେଖୁନ୍, ପୁରା ବଢ଼ିଆ କାମ ହେଇଛେ, ପୁରା ଭଲସେ ଦେଖାମି ଆପଣଙ୍କୁ। ଏଟା ବି 1000 ଟଙ୍କା। 1000 ଟଙ୍କା ପଡ଼ବା। ଦେଖିପାରୁଛନ୍, ଇ ସବୁ କଲେକ୍ସନ୍ ଆପଣଙ୍କୁ ମିଲିଯିବା ଅନଲାଇନ୍ ଅଫଲାଇନ୍। ଇଟା ଲଗାଉଛନ୍? 1100। 1100 ଟଙ୍କା। 40 ସାଇଜ୍‌ରେ ଆପଣମାନେ ଇ ସବୁ ଭେରାଇଟି ପାଉଛନ୍। ଦେଖୁନ୍, ଇଥି ଗୁଟେ କେନ୍ତା କାମ ହେଇଛେ, ପୁରାପୁରି ଜେଣ୍ଟଲ୍ କଲେକ୍ସନ୍ ହେ। ଏଟା ବି ବୋଥ୍ ସାଇଡ୍ ହେ। ହଁ। 1500 ଟଙ୍କା। 1500। ବଢ଼ିଆ, 1500 ରେଞ୍ଜ ବତେଇଛନ୍। ତେହେରୁ ଦେଖମା, ଇଟା ହାଇନେକ୍ ୱାର୍କ ହେଇଛେ। ଦେଖୁନ୍। ଏଟା 1300। ପଶାପାଲି ପଡ଼ିଛେ। ଆଉ 1300 ବତଉଛନ୍, 40 ସାଇଜ୍‌ରେ ଅଛେ। ଦେଖମା, ଆଉ କେନ୍ ଭେରାଇଟି ବାହାରି ଯିବା। ଏଟା 1000 ଟଙ୍କା ପଡ଼ବା, 40 ସାଇଜ୍। ଆଚ୍ଛା, 1000 ଟଙ୍କା। ଦେଖୁନ୍, 40 ସାଇଜ୍‌ରେ ଅଛେ, 1000 ଟଙ୍କା ନାନୀ ଘରେ କହୁଛନ୍। ଏଟା ବି 40 ସାଇଜ୍। ଇଟା ବି 40 ଅଛେ। ମାଛ୍ ଆଉ ଗୁଟେ ଝୁଟି ଡିଜାଇନ୍ ହେଇଛେ। ଆଉ କେତେ? 1000? 1000 ଟଙ୍କା। ଠିକ୍। ଦେଖୁନ୍, 900 ଟଙ୍କା। ଦେଖୁନ୍, ହେଇ 40 ସାଇଜ୍ ହେ, ନୂଆ ଡିଜାଇନ୍ ସାଙ୍ଗେ ଆସୁଛେ, 900 ଟଙ୍କା ରେଞ୍ଜ ରଖିଛନ୍। ଆର୍ ଦେଖୁନ୍, ଇ କଲେକ୍ସନ୍ ଦେଖିପାରୁଛନ୍? ଏଟା 1100 ଟଙ୍କା। 1100 ଟଙ୍କା ପଡ଼ବା। 40 ସାଇଜ୍ ହେ, ଆପଣମାନେ ସାଇଜ୍ ମାନେ ଦେଖୁଥାଉନ୍ ଆଉ ଦାମ୍ ବି ଜାନୁଥାଉନ୍। ଇଟା? 1100। 1100, 40 ସାଇଜ୍, 40। ଦେଖୁନ୍, ଇଟା 40 ହେ। ଏଟା 42 ଦେଖୁନ୍। 42। ତ ଇହାଦେ ଆମେ 4200 କଲେକ୍ସନ୍ ମାନେ ଦେଖମା। 42 ସାଇଜ୍‌ରେ, 42 ସାଇଜ୍‌ରେ। ଏଟା 850। 850 ଟଙ୍କା। ଦେଖିପାରୁଛନ୍, ଇଟା ଅଲଗା ଅଲଗା କପଡ଼ା ଦିଆ ହେଇଛେ, ପେଚ୍ ୱାର୍କ ହେଇଛେ। ଆଉ ଇଟା ଦେଖୁନ୍, ଇଟା ବୋଥ୍ ସାଇଡ୍ ହେ। ଏଟା ଆସବା 1550। 1550 ଟଙ୍କା। ବଢ଼ିଆ ସୁନ୍ଦର କଲେକ୍ସନ୍। ତେହେରୁ ଇଟା ଦେଖୁନ୍, ବଢ଼ିଆ ଲାଗୁଛେ। ଏଟା 1600 ପଡ଼ବା। 1600। ଏଟା ବୋଥ୍ ସାଇଡ୍, ହାତେ ବି ଦିଆ ହେଇଛେ। ବହୁତ ବଢ଼ିଆ, 1600 ରେଞ୍ଜ ଅଛେ ଆଉ ବୋଥ୍ ସାଇଡ୍ ଅଛେ। ଠିକ୍, 42 ସାଇଜ୍‌ରେ ଆପଣମାନେ ଇ ସବୁ ଦେଖୁଛନ୍। ଏଟା ହାଇନେକ୍ ଅଛେ। ଏଟା ହାତ ଆଉ ବ୍ୟାକ୍ ସାଇଡ୍ ଦିଆ ହେଇଛେ। କେତେ କହୁଛନ୍? 1300 ଟଙ୍କା। 1300 ଟଙ୍କା। ଆର୍ ପ୍ଲେନ୍ ଆସବା, ହାତ ସାମନାରେ ଦିଆ ହେଇଛେ। ଦିଆ ହେଇଛେ ନାଇଁ? ଠିକ୍। ଆର୍ ଇଟା ଗୁଟେ ଦେଖୁଛନ୍, ଗୁଟେ ବଢ଼ିଆ କାମ ହେଇଛେ। ଦେଖୁନ୍, ଆପଣମାନେ ଦେଖୁନ୍ ସାର୍, ଚଏସ୍ କରି ନେବେ। 850। କେତେ? 850। 850 ଟଙ୍କା। 42 ସାଇଜ୍‌ରେ ଆପଣମାନେ ଦେଖୁଛନ୍। 850। ଇ କଲେକ୍ସନ୍ ବି ଆପଣଙ୍କୁ 850 ପଡ଼ବା। ଦେଖୁନ୍, ଇ କଲେକ୍ସନ୍ ଆପଣଙ୍କୁ ମାତ୍ର ମାତ୍ର 1000 ଟଙ୍କା ପଡ଼ବା। 42 ସାଇଜ୍‌ରେ ଆପଣଙ୍କୁ ମିଲୁଛେ। ଦେଖୁନ୍, ଅସ୍ତର ୱାର୍କ ସାଙ୍ଗେ ଆପଣଙ୍କୁ ଇ ସବୁ କୁର୍ତ୍ତି ଦେଖବାକେ ମିଲୁଛେ। 42 ସାଇଜ୍‌ରେ ଇ କଲେକ୍ସନ୍ ବି ଆପଣଙ୍କୁ 1000 ଟଙ୍କା ପଡ଼ବା। ଆର୍ ଦେଖୁନ୍, ମାନେ ସାଇନିଂ କାମ ହେଇଛେ ଇଥି। ଏଟା ବି 1000। ଇଟା ବି 1000 ପଡ଼ବା, 40 ସାଇଜ୍‌ରେ। ଆର୍ ଇଟା ଗୁଟେ ଦେଖମା କେନ୍ତାଟା ବାହାରୁଛେ ଯେ। ଇଟା ଗୁଟେ ଦେଖୁନ୍, ବଢ଼ିଆ ଲାଗୁଛେ, ପିଙ୍କ, ହ୍ୱାଇଟ୍, ବ୍ଲାକ୍, ରେଡ୍‌ରେ ଅଛେ। ଏଟା 850। ମାତ୍ର ମାତ୍ର 850 ଟଙ୍କା, 42 ସାଇଜ୍। ମାନେ ଆପଣମାନେ ଭାବି ପାରୁଛନ୍, କପଡ଼ା ଅଧିକା ଆଉ ଦାମ୍ କମ୍। ଦେଖୁନ୍। ଏଟା ଆସବା ଆମର 1050। 42 ସାଇଜ୍। 42 ସାଇଜ୍ ସଲୱାର। ବହୁତ ବଢ଼ିଆ। ତାପରେ 44 ଦେଖମା। 44 ଦେଖମା। ଆଚ୍ଛା, ଇଟା 1050 କି 1000? 1050। 1050, ଠିକ୍। ଆର୍ ଦେଖୁନ୍, ଇଟା 44 ସାଇଜ୍ ନାଇଁ? ହଁ, ଏଟା 44 ସାଇଜ୍। ଦେଖୁନ୍, ଆଉ ଟିକେ ହେଭି ସାଇଜ୍। 850। 850 ଟଙ୍କା ପଡୁଛେ। ଠିକ୍। ଇଟା ଗୁଟେ ଦେଖୁନ୍। ହାଇନେକ୍ ଡିଜାଇନ୍ ଅଛେ। High neck design. 1300। 1300। 1300। ଆଚ୍ଛା, 44 ସାଇଜ୍ ନା? 44 ସାଇଜ୍। ଠିକ୍, ଠିକ୍, ଠିକ୍। ଦେଖୁନ୍, ଭେରାଇଟି ମାନେ ସବୁ ଆପଣମାନେ ଦେଖୁନ୍, ଇ ସବୁ ଆପଣମାନେ ଘରୁ ଥାଇକିରି ଘିନି ପାରବେ, ଆଉ ଘରକେ ଆସିକିରି ବି ଘିନି ପାରବେ। ଏଟା ଅଛେ 2100 ଟଙ୍କା। 2100, ବୋଥ୍ ସାଇଡ୍ ହେ? ହାତେ ବି ଦିଆ ହେଇଛେ। ଆଉ 44 ସାଇଜ୍ ହେ? 44 ସାଇଜ୍। ଠିକ୍ ହେ। ତ ଦେଖମା, ଏନ୍ତି ସବୁ କଲେକ୍ସନ୍ ଗୁଟ ଗୁଟ କରି ଦେଖମା। ଦେଖୁନ୍, ଇ ଭେରାଇଟି। 850। ମାତ୍ର? 850। 850। ଦେଖୁନ୍, 44 ସାଇଜ୍ ମାତ୍ର ମିଲୁଛେ 850 ଟଙ୍କାରେ। ଆର୍ ଦେଖୁନ୍, ଇ ଶାଢ଼ୀଟା। ଏଟା ବି 850। 850, 44 ସାଇଜ୍, 44। ଦେଖୁନ୍, 44 ସାଇଜ୍ ମ୍ୟାଟର କରୁଛେ। ଦେଖୁନ୍। ଏଟା 1250। 1250। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। 44 ସାଇଜ୍ ଉପରେ ଇ ସବୁ ଆପଣମାନକୁ ମିଲୁଛେ। ଏଟା ବୋଥ୍ ସାଇଡ୍। ଏଟା ବୋଥ୍ ସାଇଡ୍ ହେ। ହଁ। ବହୁତ ସୁନ୍ଦର ଲାଗୁଛେ ଏଟା ବି। ଏଟା 1550। 1550 ଟଙ୍କା। ଦେଖୁନ୍, ସାଇଜ୍ ୱିଥ୍ ପ୍ରାଇସ୍ ଦୁହିଟା ଆପଣମାନକୁ ମେନସନ୍ କରାହଉଛେ। ଦେଖୁନ୍, ଇ କଲେକ୍ସନ୍। ଇଟା କେତେ କହୁଛନ୍? ଏଟା 1000 ଟଙ୍କା। 1000 ଟଙ୍କା। 44 ସାଇଜରେ ଆପଣଙ୍କୁ ମିଲୁଛେ। ଆର୍ ଇତାର ନେକ୍‌ରେ କାମ ବହୁତ ସୁନ୍ଦର ହେଇଛେ। ଏଟା ବି ଦେଖୁନ୍। 1000 ଟଙ୍କା। 1000 ଟଙ୍କା ନାଇଁ? ଏଟା ସବୁ 44 ସାଇଜ୍। 44 ସାଇଜ୍, ବଢ଼ିଆ ଲାଗଲା, ସେ କାମ ମୁକୁଟ ଲେଖେ ଡିଜାଇନ ହେଇଛେ। ଆର୍ ଇଟା ଦେଖୁନ୍, ଆରେ ବାପରେ, ଦେଖୁନ୍, କାମ ଦେଖୁନ୍। 44 ସାଇଜ୍ ନା? ହଁ, ଗୋଟେ ଗୋଟେ ସାଇଜ୍ ଅଲଗା ଅଲଗା। କେତେ ବୋଲୁଛନ୍ ଇଟା? ଏଟା 1150। 1150 ଟଙ୍କା। ଠିକ୍। ତ ଏନ୍ତି ଆମେ ଧୀରେ ଧୀରେ କରି ସବୁ ବଢ଼ିଆ ବଢ଼ିଆ କଲେକ୍ସନ୍ ଇ ଗୁଟେ ଭିଡ଼ିଓରେ ଦେଖମା। ଦେଖୁନ୍, ଇଥି କେନ୍ତା କାମ ହେଇଛେ, ବହୁତ ଛୋଟ ଛୋଟ କାମ ହେଇଛେ। ମୋର୍ ହିସାବେ ଇ କପଡ଼ାଟା 800ରୁ ଉପରେ ପଡ଼ୁଥିବା ବାଗିର୍ ମତେ ଲାଗୁଛେ। ନାଇଁ, ଏଇଟା ଅଛି ଆମର 1300। ଇ କପଡ଼ା ଖାଲି 1300 ମିଟର? ନାଇଁ, ନାଇଁ, କପଡ଼ା ମିଟର 1100। 1100 ନାଇଁ? ଆଚ୍ଛା, ଆଚ୍ଛା। ତ ଇଟା 1300 ବୋଲୁଛନ୍? ହଁ। ଆଚ୍ଛା, ଦେଖୁନ୍, 44 ସାଇଜ୍ ଏ, ଆଉ ଇଟା 1300 ବୋଲୁଛନ୍। ଆର୍ ଦେଖୁନ୍ ଇ କଲେକ୍ସନ୍। ଏଟା ଅଛି 1000 ଟଙ୍କା। 1000 ଟଙ୍କା। ଦେଖୁନ୍, 44 ସାଇଜ୍, ସାଇଜ୍ ଦେଖି ପାରୁଛନ୍ କେତେ ବଡ଼ ଅଛେ, ମାତ୍ର, ମାତ୍ର, ପୁରା ଚିପେଷ୍ଟ ପ୍ରାଇସ୍ କେତେ କହିଲେ କି? 1000 ଟଙ୍କା। 1000 ଟଙ୍କା। ଆର୍ ଦେଖୁନ୍ ଇ କଲେକ୍ସନ୍। ଏଟା ବୋଥ୍ ସାଇଡ୍ ଅଛି। ବୋଥ୍ ସାଇଡ୍ ନା? ହଁ। ଠିକ୍, ଦେଖୁନ୍। ଏଟା ଅଛି 1550। 1550। ଦେଖୁନ୍, 1550ରେ ଆପଣଙ୍କୁ ମିଲୁଛେ। ଆର୍ ଦେଖମା କେନ୍ତା ଭେରାଇଟି ବାହାରିବା। ଦେଖୁନ୍, ଏଥି ଟିକେ ମଡର୍ନ ୱାର୍କ ହେଇଛେ। 44 ସାଇଜ୍ ଅଛେ। ଏଟା 1000 ଟଙ୍କା। 1000 ଟଙ୍କା ପଡ଼ବା। ଦେଖିପାରୁଛନ୍, ଟିକେ ମଡର୍ନ କଲେକ୍ସନ୍ ହେ। ଦେଖୁନ୍, ଇ କଲେକ୍ସନ୍ ଆପଣଙ୍କୁ 46 ସାଇଜରେ ମିଲୁଛେ। ଏଟା ହାଇନେକ୍ ଅଛେ। ଏଟା 1200। 1200 ଟଙ୍କା ପଡ଼ବା। ଠିକ୍, ଦେଖୁନ୍ ଇ କଲେକ୍ସନ୍। 46 ସାଇଜ୍। 46 ସାଇଜ୍। 1000 ଟଙ୍କା। 1000 ଟଙ୍କା। ଆର୍ ଦେଖୁନ୍ ଇ କଲେକ୍ସନଟା, ଦେଖୁନ୍ ପୁରା ଭଲସେ। ଏଟା ବି 46 ସାଇଜ୍, 1100 ଟଙ୍କା। 46 ସାଇଜ୍, 1100 ଟଙ୍କା। ବଢ଼ିଆ, ବଢ଼ିଆ। ଆର୍ ଦେଖୁନ୍ ଇ ଭେରାଇଟି, ବହୁତ ସୁନ୍ଦର ପଶାପାଲି କାମ ମିଲୁଛେ ଟେରାକୋଟା ଡିଜାଇନ ସାଙ୍ଗେ। ଏଟା 1000 ଟଙ୍କା। 1000 ଟଙ୍କା। ବାପରେ ବାପ, 46 ସାଇଜରେ କଲେକ୍ସନ୍ ଦେଖୁନ୍, 1000 ଟଙ୍କା ନାନୀ ଘରେ ଦାମ ବତାଲେ। ଆର୍ ଦେଖୁନ୍ ଇ କଲେକ୍ସନ୍। ଏଟା ବି 46 ସାଇଜ୍। ୱାଓ, ମସ୍ତ ଲାଗୁଛେ ଇ ଥାନ କପଡ଼ାଟା। ଏଟା 46 ସାଇଜ୍। 1300 ଟଙ୍କା। ଇଟା 1000? ନାଇଁ, 1300 ଟଙ୍କା। 1300 ଟଙ୍କା, ଠିକ୍, 1300 ଟଙ୍କା। ଦେଖୁନ୍ ଇ ଭେରାଇଟି। 46 ସାଇଜ୍। ଏଟା 1000 ଟଙ୍କା। 1000 ଟଙ୍କା। ବାପରେ, ଦେଖୁନ୍, ସାଇଜ୍ ସମାନ ଆସୁଛେ, ଲେକିନ୍ ଦାମର ବହୁତ ଫରକ ଆସୁଛେ। ଦେଖୁନ୍। କପଡ଼ା କ୍ୱାଲିଟି ଜାନି। କପଡ଼ାର ଏଟା 1200 ଟଙ୍କା। କ୍ୱାଲିଟି ଜାନିକିରି ନାଇଁ କେଁ? ଇଟା 1200। ଦେଖୁନ୍, 46 ସାଇଜ୍ ଏ, 1200 ଟଙ୍କା। ଆର୍ ଦେଖୁନ୍ ଇ କଲେକ୍ସନ୍। 1300 ଟଙ୍କା। 1300 ଟଙ୍କା। ଦେଖିପାରୁଛନ୍ ସବୁ ଡିଜାଇନ। ଦେଖୁନ୍, 46 ସାଇଜରେ ଆପଣମାନେ ଇ ସବୁ ଦେଖୁଛନ୍, 46। ଦେଖୁନ୍ ଇ କଲେକ୍ସନ୍। ଏଟା 1000 ଟଙ୍କା। ମାତ୍ର, ମାତ୍ର 1000 ଟଙ୍କା। ଦେଖୁନ୍, 46 ସାଇଜ୍। ଆର୍ ଗୁଟେ ଦେଖୁନ୍, ଇଟା ସପ୍ଟା କାମରେ ଦେଖୁଛନ୍, 46 ସାଇଜ୍ ଉପରେ। ଆମକୁ କେତେ ପଡ଼ବା? ଏଟା 1250। 1250 ଟଙ୍କା। ତ ସାଇଜ୍ ମ୍ୟାଟର କରେ ନାଇଁ କି, ମାନେ ଡିଜାଇନ ମ୍ୟାଟର ନାଇଁ କରେ, ମ୍ୟାଟର କରସି ମାନେ ପ୍ୟାଟର୍ନ ଆଉ କପଡ଼ାର କ୍ୱାଲିଟି। ବୋଥ୍ ସାଇଡ୍ ଅଛେ। ବୋଥ୍ ସାଇଡ୍, ସେଟା ଗୁଟେ ମ୍ୟାଟର କରସି। ଇଟା କେତେ କରୁଛନ୍? 1700। 1700 ଟଙ୍କା। ତାର ବାଦେ ଇଟା ଗୁଟେ ଦେଖୁନ୍, ବଢ଼ିଆ ପାଇପିଂ ୱାର୍କ ହେଇଛେ, ଆପଣମାନେ ଭଲସେ ଦେଖୁନ୍। ଇଟା କେତେ ଲଗାବେ? ଏଟା 1000 ଟଙ୍କା। 1000 ଟଙ୍କା। ଦେଖୁନ୍, 1000 ଟଙ୍କା ରେଞ୍ଜ ଅଛେ। ତେହେରୁ ଆଉ ଦେଖମା କଲେକ୍ସନ୍। 1300 ଅଛେ। ମାତ୍ର, ମାତ୍ର 1300 ଟଙ୍କା। ଦେଖୁନ୍, ଇଟା 46 ସାଇଜ୍ ଏ। ଦେଖୁନ୍, ସବ୍ 46, ସବ୍ 46। ଏଟା ବୋଥ୍ ସାଇଡ୍ ରେ ଅଛେ। 1600 ଟଙ୍କା। 1600 ଟଙ୍କା। ଦେଖୁନ୍ କଲେକ୍ସନ୍। ତାର ବାଦେ ଇ ଭେରାଇଟି ଦେଖୁନ୍, ପୁରା ଭଲସେ ଦେଖୁନ୍। ଇଟା କେତେ ଲଗାବେ? ଏଟା 1000 ଟଙ୍କା। 1000 ଟଙ୍କା। ଦେଖିପାରୁଛନ୍? 48 ସାଇଜ୍ ରୁ ଆରମ୍ଭ ହେଲା। ଆଚ୍ଛା, ଇହାଦେ 48। ତ ଇଟା 48 କି 46? 48। ଠିକ୍ ହେ, ତ କଣ୍ଟିନ୍ୟୁ କରୁନ୍, 48 ସାଇଜରେ ଆମେ ଦେଖମା। ଦେଖୁନ୍, ଆଉ ହେଭି କଲେକ୍ସନ୍, 48 ସାଇଜରେ ଦେଖୁଛନ୍। ଏଟା 1100। 1100 ଟଙ୍କା। କପଡ଼ା ଆହୁରି ବଢ଼ିଗଲା, ସାଇଜ ଆହୁରି ବଢ଼ିଗଲା, ହେଲେ ଦାମ ନାଇଁ ବଢ଼ବାର। ଦେଖୁନ୍। ଏଟା ବି 1100। 1100 ଟଙ୍କା, 48 ସାଇଜରେ ଅଛେ, ଦେଖିପାରୁଛନ୍। ଆର୍ ଗୁଟେ ଇ କଲେକ୍ସନ୍ ଦେଖୁନ୍, ପୁରା ଆପଣଙ୍କୁ ଭଲସେ ଦେଖାମି। ଦେଖୁନ୍, 48 ସାଇଜ, କେତେ ଲଗାବେ? ଏଟା 1000। 1000 ଟଙ୍କା ଇତାର ରେଞ୍ଜ ଅଛେ। ଆର୍ ଦେଖମା, ଆର୍ ଦେଖମା ଭେରାଇଟି। ଇଟା ଆମକୁ କେତେ ଲଗାବେ? ଏଟା 1300। 1300 ଟଙ୍କା। ତ କଲେକ୍ସନ୍ ବହୁତଟେ ଦେଖା ହେଇଛେ, ଆପଣମାନେ ଗୁପା ହେଇଯିବେ, ନାନୀ ଘରେ ଗୁପା ହେଇଯିବେ। ଆପଣମାନେ ସ୍କ୍ରିନସଟ୍ ପକ୍କା ରଖବେ, ନାହେଲେ ଆପଣମାନେ ହଇରାଣ ହେଇଯିବେ। ଏଟା ବୋଥ୍ ସାଇଡ୍ ଅଛେ, 1700 ଟଙ୍କା। 1700 ଟଙ୍କା, ବୋଥ୍ ସାଇଡ୍ କଲେକ୍ସନ୍, ଠିକ୍, 46 ସାଇଜ୍, ଠିକ୍। ନାଇଁ, 48। ସରି, 48 ସାଇଜ୍ ହେ। ଦେଖୁନ୍, ତ ଇଟା ଗୁଟେ ଦେଖୁନ୍, 1100 ପଡ଼ବା। 1100 ଟଙ୍କା ନାଇଁ? ଠିକ୍, 1100। ଏଟା 52 ସାଇଜ୍ ଅଛି। ଇଟା 52 ହେ? ଆରେ ବାପରେ, ଆଉ ବଡ଼ ସାଇଜ୍ ଦେଖୁନ୍, ଦାମ ଆହୁରି କମ୍ ବତଉଛନ୍, 52 ସାଇଜ୍। ଠିକ୍, 1100 ଟଙ୍କା। ଆର୍ ଇଟା ଗୁଟେ ଦେଖୁଛନ୍ ବ୍ଲାକ୍‌ରେ ଟେରାକୋଟା ପ୍ରିଣ୍ଟ, ମାନେ ପ୍ୟାଟର୍ନ ଉପରେ। ଏଟା ବୋଥ୍ ସାଇଡ୍ ଅଛି। ଇଟା 52 ହେ କି 56 ହେ? ଏଟା 54 ସାଇଜ୍। 54 ହେ। କେତେ ବୋଲଛନ୍? ଏଟା ଆମର ପଡ଼ବା 1800। 1800 ଟଙ୍କା ନାଇଁ? ବୋଥ୍ ସାଇଡ୍ ହେ ନା? ଆଚ୍ଛା, ବୋଥ୍ ସାଇଡ୍ ହେ, 1800 ଟଙ୍କା ପଡ଼ବା। ଏଟା 40 ସାଇଜରେ ଅଛେ। ଦେଖୁନ୍, ଇ କଲେକ୍ସନ୍ ଆପଣଙ୍କୁ କେତେ ସାଇଜ୍ ମିଲବା ନି? ଏଟା 40 ସାଇଜ୍। 40 ସାଇଜ୍। ଆଉ କେତେ ପଡ଼ବା? 1700। 1700 ଟଙ୍କା। ଦେଖିପାରୁଛନ୍ ସବୁ କଲେକ୍ସନ୍। ଦେଖୁନ୍, ତାର ତାର ଉପରେ, ତାର ତାର ଉପରେ ମଡର୍ନ କଲେକ୍ସନ୍ ମାନେ ଘେର କୁର୍ତ୍ତି ମାନେ ଆଉଛେ। ଇଟା ପଡ଼ବା? ଏଟା ପଡ଼ବା 1850। 1850। 38 ସାଇଜ୍। 38 ସାଇଜ୍ ହେ। ବହୁତ ପ୍ୟାରା କଲେକ୍ସନ୍ ହେ। ତେହେରୁ ଦେଖୁନ୍, ଆର୍ ଗୁଟେ ଟିକେ ବଡ଼ ସାଇଜ୍ ବୋଧେ? ଏଟା 2000 ଟଙ୍କା ପଡ଼ବା ନାଇଁ। ଆଚ୍ଛା, ଇଟା କାଣା? ସେମ୍ ସାଇଜ୍ ହେ, 38 ସାଇଜ୍ ହେ। ହଁ। ବାକି ଏଟା ଦୁଇ ସାଇଡ୍‌ରେ ଲଗା ହେଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା ୱାନ୍ ସାଇଡ୍ ଲଗା ହେଇଛେ। ଆଚ୍ଛା, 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 ଠିକ୍, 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 ଠିକ୍। 1800, ଠିକ୍। ବୋଥ୍ ସାଇଡ୍‌ଟା 2000। 2000 ଟଙ୍କା, ଠିକ୍। ତାର ବାଦେ ଦେଖମା ଆଉ କିଛି ନୂଆ କଲେକ୍ସନ୍ ମାନେ ଦେଖୁନ୍। 1700 ପଡ଼ବା। 1700 ଟଙ୍କା ଦେଖୁନ୍, 1700। ଆଚ୍ଛା, ଦେଖୁନ୍, ଇଟା ଗୁଟେ ଆଉ ଗୁଟେ ଡିଫରେଣ୍ଟ କାମ ହେଇଛେ। ଇଟା ବି 38 ସାଇଜ୍ ହେ କି କେତେ ଅଛେ ଇଟା? ଇଟା ଅଛେ ଆମର 44 ସାଇଜ୍। 44 ସାଇଜ୍। ଇ ମେହେନ୍ଦି କଲରଟା ଥିଲା 42 ସାଇଜ୍। 42। ଆଚ୍ଛା, ଇଟା କେତେ ବୋଲୁଛନ୍? ଇଟା ଅଛେ 1550। 1550। ପୁରା ରିଜନେବଲ୍ ପ୍ରାଇସ୍ ନାନୀ ଘରେ ବତଉଛନ୍। ଦେଖୁନ୍, ଇ କଲେକ୍ସନ୍। ଇଟା କେତେ ବୋଲୁଛନ୍? ଇଟା ଅଛେ 1650। 1650 ଟଙ୍କା, 1650। ତେହେରୁ ଦେଖମା ଆଉ କେନ୍ କିସମର କଲେକ୍ସନ୍ ମାନେ ବାହାରି ଯିବା। ଦେଖୁନ୍ ଇ କଲେକ୍ସନ୍। ଏଟା 1700 ଅଛେ। 1700 ଟଙ୍କା, ଠିକ୍। ଆର୍ ଦେଖୁନ୍ ଇଟା ସେ, ଏଟା 1500। 1500, ଦେଖୁନ୍, ମାତ୍ର 1500 ଟଙ୍କା ଅଛେ। ଆର୍ ଇଥି ତ ଆର୍ ନୂଆ କାମ ହେଇଛେ, ଦେଖୁନ୍, ବଢ଼ିଆ, ବହୁତ ସୁନ୍ଦର କାମ ହେଇଛେ। ଏଟା ଅଛେ 1650। 1650, 46 ସାଇଜର ଅଛେ ଇଟା, ଠିକ୍। ଦେଖୁନ୍ ଇ କଲେକ୍ସନ୍। ଇଟା ବି ଅଛେ, କେତେ ବୋଲୁଛନ୍ ଇଟା? ଏଟା ଅଛେ 46 ସାଇଜ୍। ଏଟା ବଡ଼ 1650। 1650, 46 ସାଇଜ୍ ଅଛେ ନାଇଁ? ଠିକ୍, ଦେଖୁନ୍, ତ ଆପଣଙ୍କୁ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ମିଲୁଛେ ଘରେ ବସିକିରି, ଦେଖୁନ୍। ଏଟା ନାଇରା କଟ୍ ଅଛେ। ଏଟା 46 ସାଇଜ୍ ଅଛେ, ଏଟା ବି 1550। 1550, ଠିକ୍। ଦେଖୁନ୍, ସମ୍ବଲପୁରୀ ପ୍ୟାଟର୍ନରେ ଆସୁଛେ କଲେକ୍ସନ୍, କଟିଂ ଡିଜାଇନ୍ ବାଲା। ଏଟା ଅଛେ 44 ସାଇଜ୍, 1600। 1600 ଟଙ୍କା ନାଇଁ? ଠିକ୍। ଏଟା ବି 1600, 44 ସାଇଜ୍। ଆଚ୍ଛା, ଦେଖୁନ୍, ଜଲଦି ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ୍ ଦେଖବାକେ ମିଲୁଛେ। ଦେଖୁନ୍, 1600 ରେଞ୍ଜରେ ଆପଣଙ୍କୁ ମିଲୁଛେ। ଆର୍ ଗୁଟେ ଦେଖୁନ୍, ଇ କଲେକ୍ସନ୍ ବହୁତ ସୁନ୍ଦର, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, 44 ସାଇଜ୍। ଏଟା 1700। ମାତ୍ର ଆମକୁ 1700 ଟଙ୍କାରେ ମିଲବା। ଆର୍ ଦେଖୁନ୍, ଇ ଭେରାଇଟି ଦେଖୁନ୍, କେତେ ବଢ଼ିଆ ଡିଜାଇନ୍ ହେଇଛେ, ଆପଣମାନେ ଦେଖୁନ୍, ବହୁତ ସୁନ୍ଦର ଡିଜାଇନ୍ ଦିଆ ହେଇଛେ ଇଥି। 1400। ଇଟା 1400। ଠିକ୍, 1400 ବତାଲେ। ଦେଖୁନ୍, ତ ଇ ଭିତରେ ଆଉ କେନ୍ତା କଲେକ୍ସନ୍ ବାହାରିବା ଯେ ଆପଣମାନେ ଜାନିପାରବେ। ଏଟା 1500। 1500 ଟଙ୍କା। ଆଉ 42 ସାଇଜରେ ଅଛେ। ଦେଖୁନ୍, କଲେକ୍ସନ୍ କେତେ ବଢ଼ିଆ ଲାଗୁଛେ, ଆପଣମାନେ ଭଲସେ ଦେଖିପାରୁଛନ୍। ଦେଖୁନ୍ ଇ କଲେକ୍ସନ୍। ଏଟା ବି 42 ସାଇଜରେ ଅଛେ। ଏଟା 1600। 1600 ଟଙ୍କା ପଡ଼ବା। ଠିକ୍, ଦେଖୁନ୍, ଇଥି କେନ୍ତା ଡିଜାଇନ୍ ହେଇଛେ, ଆପଣମାନେ ଭଲସେ ଦେଖବେ, ମୁଇଁ ଆପଣଙ୍କୁ ଟିକେ ଭଲସେ ଦେଖାମି। ଏଟା ବି 1600। ଦେଖୁନ୍, ମାତ୍ର ଆପଣଙ୍କୁ 1600 ପଡ଼ବା। ତେହେରୁ ଇଟା ଗୁଟେ କେନ୍ତା ଡିଜାଇନ୍ ହେଇଛେ ଦେଖମା। ଆମକୁ ଇଟା କେତେ ପଡ଼ିଯିବା? ଏଟା 42 ସାଇଜ୍। 1500। 1500 ପଡ଼ବା। ତ ବିଲକୁଲ ବି ଆପଣମାନେ ଏନ୍ତା ଭିଡ଼ିଓକେ ମିସ୍ ନାଇଁ କରୁନ୍। ଦେଖୁନ୍ କଲେକ୍ସନ୍। 1650। 1650। 42 ସାଇଜ୍‌ରେ ଅଛେ। ଦେଖୁନ୍ ଇ କଲେକ୍ସନ୍। ଇଟା 1700। ଠିକ୍, 1700 ରେଞ୍ଜ ରଖିଛନ୍। 42 ସାଇଜ୍। ଆରେ ୱାହ, ଦେଖୁନ୍ ସେ ଘାଗରା ଡିଜାଇନ୍ ବୋଲସନ୍ ନା କାଇଁ ଡିଜାଇନ୍ ବୋଲସନ୍? ଏଟା ବି 42 ସାଇଜ୍ ହେ। 1650। 1650 ପଡ଼ବା। ତ ଦେଖମା, ଆଉ ବେଶୀ କଲେକ୍ସନ୍ ନାଇନ। ଦେଖୁନ୍ ଇଟା ବୋଧେ ଇଟା 40 ହେ ନା ଇଟା? 40 ସାଇଜ୍ ନା? ହଁ, 40 ସାଇଜ୍, 1600 ଟଙ୍କା। 1600 ଟଙ୍କା ପଡ଼ବା। ଦେଖିପାରୁଛନ୍ ସବୁ ଡିଜାଇନ୍। ଆର୍ ଦେଖୁନ୍, ବହୁତ ସ୍ପେଶାଲ କଲେକ୍ସନ୍ ନାନୀ ଘରେ ଲାଷ୍ଟ ପଟିଆ ରଖିଥିଲେ। ଆପଣମାନେ ଦେଖିପାରବେ, ଯଦି ଭଲ୍ ଲାଗୁଛେ ତ ଆପଣମାନେ ବିଲକୁଲ ବି ଦେରି ନାଇଁ କରବେ, ସାଙ୍ଗେ ସାଙ୍ଗେ ବାଏ କରବେ। ଦେଖୁନ୍। 42 ସାଇଜ୍, 1500। 1500 ଟଙ୍କା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ମଡର୍ନ କଲେକ୍ସନ୍ ସମ୍ବଲପୁରୀ କୁର୍ତ୍ତି। ଦେଖୁନ୍। ସାଇଜ୍, ଏଟା ବି 1500। ୱାଓ, ପୁତଲି ଡିଜାଇନ୍ ହେଇଛେ, ସପ୍ଟା ଡିଜାଇନ୍ ହେଇଛେ, ମିନି ବୁଟି କାମ ହେଇଛେ। 40 ସାଇଜ୍ କେତେ ବୋଇଲେ? 1500। 1500 ଟଙ୍କା। 40 ସାଇଜ୍। 40 ସାଇଜ୍। 1600। 1600। ନାଇଁ, 1650। 1650, 40 ସାଇଜ୍, 1650 ଟଙ୍କା। ଦେଖିପାରଲେ? ଏଟା 1600 ଟଙ୍କା। 40 ସାଇଜ୍ 1600 ଟଙ୍କା। ଦେଖୁନ୍, 40 ସାଇଜ୍ 1600 ପଡ଼ବା। ବହୁତ ବଢ଼ିଆ ନେକ୍‌ରେ ୱାର୍କ ହେଇଛେ। ତ ମୁଇଁ ବାହାରୁଛେ, ଆପଣମାନେ ଜଲଦି ଜଲଦି ନାନୀଙ୍କ ସାଙ୍ଗେ ଯୋଗାଯୋଗ କରୁନ୍। ଆଜି ତ କୁର୍ତ୍ତି ଦେଖେଇଛନ୍, ଯଦି ଆପଣମାନେ ଡିମାଣ୍ଡ କରବେ ତ ନେକ୍ସଟ ଭିଡ଼ିଓ ଥାନ କପଡ଼ା ଉପରେ ଆସବା। ତ ମୁଇଁ ରହିଲି, ଆପଣମାନେ ଡିମାଣ୍ଡ କରୁନ୍, ଆପଣଙ୍କୁ ପାଟ ଦରକାର, କଟନ ଦରକାର କି କେନ୍ତା କଲେକ୍ସନ୍ ଦରକାର। ଠିକ୍ ତ ନାନୀ ସାଙ୍ଗେ ଜୁହାର କରି ଭିଡ଼ିଓ ଏଣ୍ଡ କର୍ମା। ଜୁହାର।